ହ୍ୟାଲୋ ଭାଇମାନେ, ଜୟ ମା ସମଲେଇ। ମୁଇଁ ଭାଇମାନେ ସେ ଜଙ୍ଗଲ ଭିତରୁ ପଲେଇ ଆସିଛେଁ। ଇଟା କାଲି ଆସିଛେଁ, ଆମର୍ ଗାଁକେ ଆସିଛେଁ। ତ ଗାଁକେ ଆସଲି ବେଲେ, ଆସଲା ବେଲେ ଭିଡ଼ିଓ ବ୍ଲଗ୍ଟା ଆପଣଙ୍କୁ ଦେଖେଇ ନା ପାରଲି ମୁଇଁ। ବାକି କାଁ କରି, ଯେତେବେଲେ ଦ୍ୱିପହରେ ଖରାରେ ଆସଲି, ବହୁତ ଖରା ହଉଥିଲା ସେତେବେଲେ, ସୁଟିଂ କରବାର୍ ଲାଗି ଟାଇମ୍ ନାଇଁ ମିଲଲା। ଆଉ ଗାଁକେ ଯେତେବେଲେ ଆଇଛେଁ ବେଲେ ଆମର୍ ଗାଁର ଟିକେ କିଛି ଭ୍ୟୁ ଟିକେ ଦେଖି ପକାବ, କିଛି ଭଲ୍ ଭଲ୍ ଭ୍ୟୁ ଅଛେ ଆଉ ମସ୍ତ ମସ୍ତ ଭ୍ୟୁ। ତ ଚାଲ ଦେଖାମି ତମକୁ ଆମର୍ ଗାଁର ଭ୍ୟୁ। ଦେଖିପାରୁଥିବ, ଗୁଟେ କେନାଲଟେ ଯାଇଛେ, କେନାଲ ଆଗାଡ଼ୁ ପାଣି ଆସୁଛେ, ଆଗାଡ଼ୁ ଆସୁଛେ। ଆଉ ଚାଲ ଯିମା ଆଗକେ, ଦେଖମା କେନ୍ତା କେନ୍ତା ଆଗାଡ଼େ ଅଛେ ଯେ। ମସ୍ତ ଭ୍ୟୁ ଅଛେ ପୁରା, ଦେଖବାର୍ ଲାଗି ପୁରା ମଜା ଲାଗିଯିବା ପୁରା, ମୁଡ୍ ପୁରା ଫ୍ରେଶ୍ ହେଇଯିବା। ତ ଆମର ଏଟା ଧାନ ବି ଚାଷ ହେଇଛେ, ଦେଖ ଧାନ ଚାଷ ହଉଛେ। ସାଇଡ୍ ଆଡ଼େ ଦେଖ, ସାଇଡ୍ ଆଡ଼େ ଧାନ ଚାଷ ହେଇଛେ। ତ ଆମର ଏଟା ଧାନ ବି ବହୁତ ଚାଷ ହେସି, କାଣା ଧାନ ଓଡ଼ିଶା ତ ଜାନିଛ ଧାନର ପ୍ରିୟ ହେ, ଫସଲ ଉପରେ ଏକ ନମ୍ବର ଧାନ। ପାଏନ୍ ଦେଖ, ପାଏନ୍ ପୁରା ସାଫ୍ ଦିଶୁଛେ, ଏକ ନମ୍ବର ଦିଶୁଛେ ପାଏନ୍, କେ ବାହାନି ଦେବା। ପାଏନ୍ ଗାଧବ ବେଲେ ମସ୍ତ ଥଣ୍ଡା ଥଣ୍ଡା ଲାଗ୍ସି। ଖରା ମାସେ ଆମେ ବହୁତ ଟିକେ ଟିକେ ଗାଧଉଁ। ଆଉ ଏବେ ତ ଏତେ ନାଇଁ ଗାଧବାର, କାମ୍ କୁମା ଯିବ କେନୁ ଗାଧ। ବାକି ଯେବେ ବି ଆଇଲେ ମନ୍ ଭର୍ କରି ଗାଧସି। ମୁଇଁ ତ କାଲି ଆଇଲି, ବାଃ ମସ୍ତ ପୁରା। କାହିଁ ସେ ଜଙ୍ଗଲେ ଗାଧବ, ବନ୍ତି, ବନ୍ଧ ପୁଖର କଣ୍ଟା ଦିଆ, ଏନିକି ଆବ, କେତେ ଥଣ୍ଡା ଥଣ୍ଡା ପାଏନ୍, ଓ ପୁରା ଦିଲ୍ ଖୁସ୍ ହେଇଯାସି, ପୁରା ଆରାମସେ ଡେଗି ଡେଗି ଗାଧବ। ମୁଇଁ ତ ବହୁତଟେ ଗାଧଲି, ଏନ୍ଜୟ କଲି। ଆଉ ବହୁତ ମଜା ଲାଗଲା, ବହୁତ ମଜା ଲାଗୁଛେ ବି। ତ ଦେଖିପାରୁଥିବେ କେନ୍ତା ଭ୍ୟୁ ମସ୍ତ, ଛୁଆମାନେ ଗାଧେଇକିନା ଯାଉଛନ୍। ତ ଫାଇନାଲି ମୁଇଁ ସେ ଜାଗାକେ ପହଞ୍ଚି ଯାଇଛେଁ, ଦେଖେଇ ଦଉଛେଁ ତମକୁ। ମୋର୍ ଦେଖ ପଛଆଡ଼େ ଅଛେ, ପାଣି ବାହାରୁଛେ ଏଠାନେ। ଦେଖ କେନ୍ତା ମସ୍ତ ଏନୁ ଗାଧବ ଡେଗେ ଡେଗେ। ଆମେ ଖରା ମାସେ ଏନୁ ରେଷ୍ଟ ଡେଗେ ଡେଗେ ଗାଧସୁଁ। ପୁରା ମସ୍ତ ଗାଧବ ଏନୁ, ଡେଗବ ପୁରା ଜାନିଛ ଏନୁ। ପୁରା ଏକ ନମ୍ବର ଲାଗ୍ସି ଏନୁ ପୁରା। ଆଉ ଟିକେ ଫୁଲ୍ ପାଏନ୍ ଆଏସି, କମ୍ କମ୍ ଆଉଛେ ଟିକେ। ଫୁଲ୍ ପାଏନ୍ ଆଏସି ପୁରା ଇନୁ ସେ ସାଇଡ୍ ଗୁଟେ, ତଲୁ ସେ ସାଇଡ୍ ଗୁଟେ ଡେଗବ ବୋଇଲେ କିନି ପୁରା ଖିଡ଼ଖିଡ଼ି ନେଇଯିବା, ପୁରା ସେ ଆଡ଼େ ତଲକେ ନେଇଯିବା। ପାଉଁଛଟା ଭାଙ୍ଗି ଯାଇଛେ, ନୁହେଁ ବନନ୍ ଦେଲି। ଆଉ ଇଦି ଦେଖ, ଇଦି ଦେଖ, କେନ୍ତା ଦିଶୁଛେ। ପାଏନ୍ ଟିକେ କେଚକେଚା ହେଇଯାଇଛେ, କାଁ କରବ କହ? ପାଏନ୍ ପୁରା ନାଇଁ ସଫା ହେବାର୍। ଦେଖି ପାରୁଥିବ, ମୁଇଁ ସେ ଜାଗାକେ ପହଞ୍ଚି ଯାଇଛେଁ। ଦେଖ କେନ୍ତା ମସ୍ତ। ଇନୁ ଅଷାଢ଼ ମାସେ ଆମେ ଝୁରି ମାରସୁଁ। ଗରି ଲାଇଟ୍ ପକେଇ କରି ୟା ତ ଏଇ ବ୍ଲାଷ୍ଟିଂ କରିକି ଝୁରି ମାରିଦେସୁଁ ଇନୁ। ମସ୍ତ ଲାଗ୍ସି। ଆଉ ଏଇ ଗଛ୍ ଉପରକେ ଚଢ଼ି କରି ଦେଖସୁଁ ତଲକେ, ଗାଧବାର୍ ଲାଗି ବହୁତ ମଜା ଲାଗ୍ସି ଏଠାନେ ଖରା ମାସେ। ଆଉ ପୁରା ଦେଖି ପାରୁଥିବ କେନ୍ତା ମସ୍ତ ଗେଟ୍ ଅଛେ। ଗେଟ୍ ଅଷାଢ଼ ମାସେ ଛଡ଼ା ଯାଏସି, ଯେତେବେଲେ ପାଏନ୍ ବର୍ଷିସି ବହୁତଟେ, ସେ ପାୱାର କେନାଲ୍ରେ ବହୁତ ପାଏନ୍ ଆଏସି ବେଲେ, ହେତ୍କି ବେଲେ ଇଆଡ଼େ ଛଡ଼ା ଯାଏସି ପାଏନ୍ଟା। ପୁରା ମସ୍ତ ଦିଶସି ହେତେବେଲେ ନଜାରା, ପୁରା ମସ୍ତ, ପୁରା ବଢ଼ିଆ। ଇଆଡ଼େ ଦେଖିପାରୁ, ଇଆଡ଼େ ଦେଖୁଛନ୍ ର। ଇଆଡ଼େ ଦେଖ, पानी ही पानी, पानी ही पानी है। अरे चारों तरफ पानी ही पानी है। ଦେଖ, ପୁରା ମସ୍ତ ନଜାରା ଏଇନି କହ। ପୁରା ଏଇନିକା ଫଟୋ ଫଟୋ କ୍ଲିକ୍ କରିବ, ୱାହ, କ୍ୟା ଦିଶୁଛେ ନଜାରା। ତ ଦେଖ, କେନ୍ତା ଦିଶୁଛେ କମେଣ୍ଟ କରି କହ, ମସ୍ତ ଭ୍ୟୁ, ଭ୍ୟୁର ମଜା ନିଅ। ତ ଭାଇମାନେ, ବହୁତ ଛୁଟିଆ ଭିଡ଼ିଓଟେ ହେଲା, କାଁ କରମି କହ, ଦିଲ୍ ସେ ସରି। ବାକି ଭିଡ଼ିଓ ଯଦି ଭଲ୍ ଲାଗିଥିବା ହେଲେ ଗୁଟେ ଲାଇକ୍ କରିଦେବ, ଚ୍ୟାନେଲ୍ରେ ନୂଆ ଥିଲେ ସବସ୍କ୍ରାଇବ୍ କରିଦେବ, ଆଉ ଟିକେ ସପୋର୍ଟ କରବ। ଆଉ ଭିଡ଼ିଓ ଟିକେ ଛୋଟ ହେଇଗଲା, ଅଲଗା କେବେ ପୁରା ବହୁତ କିଛି ଦେଖାମି ସବୁ, ଆମର ଇଆଡ଼େ ସବୁ ବହୁତ କିଛି ଦେଖାମି। ଆଉ ସେ ଆଡ଼େ ଦେଖିପାରୁଥିବେ, ସେ ଆଡ଼େ ପର୍ବତ ଯେନ୍ ଅଛେ, ସେ ପର୍ବତକେ ଦିନେ ଯିମା ବୁଲି। ଆଉ ସିଆଡ଼େ ଯିମା, ସିଆଡ଼େ ବୁଲି ଯିମା, ପୁରା ସେଫାଲେ ଯିମା, ପୁରା ବୁଲମା। ଭିଡ଼ିଓ ଭଲ୍ ଲାଗିଥିବା ଲାଇକ୍ କରିଦେବ, ଆଉ ଚ୍ୟାନେଲ୍ରେ ନୂଆ ଯଦି ଅଛ ବୋଲେ ସବସ୍କ୍ରାଇବ୍ କରିଦେବ, ଆଉ ଭିଡ଼ିଓଟା କେନ୍ତା ଲାଗଲା ଯେ କମେଣ୍ଟ ମାଧ୍ୟମରେ ବତାବ। ତ ଆଜି ଲାଗି ଏତ୍କି ଥିଲା, ଚଲ ବାଏ।